ହ୍ୟାଲୋ ଦର୍ଶକ ବନ୍ଧୁ, ସୂର୍ୟା ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଜିକା ସେଲ୍ଫ ଡେକ୍ଲାରେସନ୍ କେନ୍ତା କରି ଫର୍ମଟା ଫିଲ୍ଅପ୍ କରବେ, ସବୁ କିଛି ଭିଡ଼ିଓରେ ବତାମି। ଭିଡ଼ିଓଟା ଯଦି ନୂଆ ହିଁ ଦେଖୁଛ ବୋଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅ, ଲାଇକ୍ ଟିକେ କରିଦିଅ ଆର୍ ସେୟାର ଟିକେ କରିଦିଅ। ତ ଚାଲ, ଭିଡ଼ିଓକେ ଷ୍ଟାର୍ଟ କର୍ମା। ଇ ଫର୍ମଟା ଆପଣଙ୍କର ଧାନ ମଣ୍ଡି ନୁ ଏଖା ମିଲବା, ସେନ ଯାଇକରି ମାଗି ପକାବେ ଆରୁ କେନ୍ତା କରି ଫିଲ୍ଅପ୍ କରବେ, ସବୁ କିଛି ମୁଇଁ ବତଉଛେଁ, ଶୁଣୁନ୍। ଇନ ଦେଇଛେ ଦେଖ, ଇ ଜାଗାରେ ମୁଁ, ଇନ ଆପଣଙ୍କର ନାଁ ଦେଇଦେବେ, ଇନ ଦେଇଦେବେ ପିତା କିମ୍ବା ସ୍ୱାମୀ ଦେଇଛେ, ତ ଆପଣଙ୍କର ଯଦି ଯେନ୍ଟା ଅଛେ, ବାପା ଅଛନ୍ ତ ପିତା ଦେଇକରି ଇନ ଟିକ୍ଟେ ମାରିଦେବେ ଆର୍ ଇନ ତାକର୍ ନାଁ ଲେଖିଦେବେ। ତାର୍ ପଛେ ଆପଣ ଯଦି ଗ୍ରାମରେ ରହୁଛନ୍ ବୋଲେ ଗ୍ରାମର ଦେଇଦେବେ, ସହରରେ ରହୁଛନ୍ ବୋଲେ ସହରର ନାଁ ଦେଇଦେବେ। ତ ଇନ ଦେଇଛେ ଦେଖ, ଏତଦ୍ ଦ୍ୱାରା ଘୋଷଣା କରୁଅଛି ଯେ ମୁଁ ମୋର ସ୍ୱର୍ଗତ ପିତା, ଜେଜେବାପା, ଭାଇ, ସ୍ତ୍ରୀ, ସ୍ୱାମୀଙ୍କ, ଯାହାର ବି ହେଇଥିବା ତାକର୍ ନାଁ ଇନ ଦେଇଦେବେ। ଦେଇ ସାରିଲା ପରେ ନାମରେ ଥିବା ନିମ୍ନଲିଖିତ ଧାନ ଚାଷ ଜମିକୁ ଚାଷ କରୁଅଛି। ଏହି ଜମିକୁ ଚାଷ କରିବା ସହିତ ଏଥିରୁ ଉତ୍ପାଦିତ ଧାନକୁ ବିକ୍ରି କରିବା ପାଇଁ ସମସ୍ତ ଉତ୍ତରାଧିକାରୀମାନଙ୍କ ସମ୍ପୂର୍ଣ୍ଣ ସମ୍ମତି ରହିଅଛି। ମୋର ଏହି ଘୋଷଣାନାମା କେବଳ ଚଳିତ ଖରିଫ ଧାନ ସଂଗ୍ରହ 2025-26 ବର୍ଷ ଚାଷ ପଞ୍ଜୀକରଣ ନିମନ୍ତେ ଉଦ୍ଦିଷ୍ଟ ଅଟେ। ଏହି ଘୋଷଣାନାମା ମୋର ଜ୍ଞାତସାରେ ସତ୍ୟ ଅଟେ, କୌଣସି ଅଂଶ ମିଥ୍ୟା ନୁହେଁ। ଯଦି ଏହି ଘୋଷଣାନାମା ଭବିଷ୍ୟତରେ ଭୁଲ ପ୍ରମାଣ ହୁଏ, ତେବେ ମୁଁ ଆଇନ ଅନୁଯାୟୀ ଦଣ୍ଡିତ ହେବି। ତାରପରେ ଦେଇଛେ ଇନ ଦେଖ, ଧାନ ଚାଷ କରୁଥିବା ଜମି ସମ୍ପୂର୍ଣ୍ଣ ବିବରଣୀ। ଜଷ୍ଟ ତଲକେ ଟିକେ ଆସବେ, ଇନ ଦେଇଛେ ଦେଖ ବକ୍ସ ମାନେ। ଇନ ଦେଖ ତହସିଲ, ଆପଣଙ୍କର ତହସିଲ ଯେନ୍ଟା ସେଟା ଇନ ଦେଇଦେବେ। ରାଜସ୍ୱ ନିରୀକ୍ଷକ କାର୍ଯ୍ୟାଳୟ ବୋଲଛେ, ତ ଆପଣଙ୍କର RI office ଯେନ୍ଟା ଅଛେ ସେ RI office ଇନ ଦେଇଦେବେ। ମୌଜା ବୋଲଛେ ଇନ, ମୌଜା ଆପଣଙ୍କରଟା ଯେନ୍ ଗାଁ ଅଛେ, ଯେନ୍ ଗାଁରେ ଜମିନ୍ ଅଛେ ସେ ଗାଁର ନାଁ ଦେଇଦେବେ ଇନ। ଖାତାଧାରୀଙ୍କ ନାମ, ତ ଆପଣଙ୍କର ପର୍ଚାରେ ଯାହାର ନାଁ ଅଛେ ତାଙ୍କର ନାଁ ଏଇ ଜାଗାରେ ଭରିଦେବେ। ଇନ ଖାତା ନମ୍ବର ବୋଲଛେ, ତ ଏଇ ତଲେ ଆପଣଙ୍କର ଖାତା ନମ୍ବର ଭରିଦେବେ। ଇନ ପ୍ଲଟ୍ ନମ୍ବର ତଲେ ଏଇ ଜାଗାରେ ଭରିଦେବେ। ରକବା ପରିମାଣ, ତ ଆପଣଙ୍କରଟା କେତେ ଏକର ଧାନ ଚାଷ ହେଇଛେ ସବୁ କିଛି ଇ ଜାଗାରେ ଲେଖିଦେବେ। ଆଉ ଚାଷ କରାଯାଇଥିବା ଜମି ରକବା, ଟୋଟାଲ କେତେ ଏକର ଚାଷ କରାହେଇଛେ ସବୁ କିଛି ଇ ଜାଗାରେ ଟୋଟାଲ ଲେଖିଦେବେ। ଲେଖି ସାରିଲା ପରେ ଜଷ୍ଟ ତଲକେ ଆସବେ। ତଲକେ ଆସଲା ପରେ ଇନ ଦେଖ, ସାକ୍ଷୀମାନଙ୍କ ଦସ୍ତଖତ ଓ ମୋବାଇଲ ନମ୍ବର ଏଇ ଜାଗାରେ। ତ ଆପଣଙ୍କର ଗାଁର ଚାର୍ ପାଞ୍ଚ ଜଣକେ ସାକ୍ଷୀମାନକେ ନେଇକରି ଇନ ଦସ୍ତଖତ କରିଦେବେ। ଇ ଜାଗାଟା, ଇ ଯେନ୍ ଖାଲି ଜାଗାରେ, ଇ ଜାଗାରେ ଦସ୍ତଖତ ମାନେ କରିଦେବେ ଆଉ ତାକର ମୋବାଇଲ ନମ୍ବର ମାନେ ବି ଲେଖି ପକାବେ। ଇନ ଦେଇଛେ ଘୋଷଣାକାରୀଙ୍କ, ଆପଣ ଯାହାର ନାଁରେ ଯଦି ଆପ୍ଲାଏ କରିଛନ୍ ତାକର ଦସ୍ତଖତଟେ ଇନ ଦେଇଦେବେ, ଯେନ୍ ଆପ୍ଲିକେଣ୍ଟ ଅଛନ୍ ତାକର ସାଇନ୍ଟେ। ଆଉ ଇନ ଦେଇଛେ ତଲକେ ସମ୍ପତ୍ତି ପ୍ରଦାନ କରିଥିବା ଉତ୍ତରାଧିକାରୀମାନଙ୍କ ଓ ମୋବାଇଲ ନମ୍ବର। ତ ଇନ ଦେଇଛେ ଦେଖ, ଏଇଟା 1 ନମ୍ବର, 2 ନମ୍ବର, 3 ନମ୍ବର। ଯଦି ଆପଣଙ୍କର ପର୍ଚାରେ ଚାର୍ ଲୋକର ନାଁ ଅଛେ, ତ ସେ ଚାର୍ ଲୋକକେ ଇନ ଦସ୍ତଖତ କରିଦେବେ, ଆଉ ଇଆଡ଼େ ମୋବାଇଲ ନମ୍ବର ଆଉ ଆଧାର ନମ୍ବର ଲେଖିଦେବେ। ଆପଣଙ୍କରଟା ଯେତେ ଲୋକ ଅଛନ୍ ଜମିର ହକଦାର, ସବୁ କିଛି ସେମାନଙ୍କରଟା ଇନ ଲେଖିଦେବେ। ଆଶା କରୁଛେଁ ଭିଡ଼ିଓଟା ସବୁ କିଛି ବୁଝିପାରୁଥିବେ। ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର, ଲାଇକ୍ ଟିକେ କରିଦିଅ, ସେୟାର ଟିକେ କରିଦିଅ। ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ଧନ୍ୟବାଦ।